ହ୍ୟାଲୋ ସାଙ୍ଗମାନେ, ଏବେ ଦେଖିଥିବେ ଆଜି ଟ୍ରେଣ୍ଡିଂରେ ଯେନ୍ ଭିଡ଼ିଓ ମାନେ ଚାଲୁଛେ ଆମର୍ କୌଶଲର, ଯେନ୍ଟା କି ପୂର୍ବ ଓଡ଼ିଶା ମାନେ ଯେନ୍ଟା କି କହୁଛନ୍। ମୁଇଁ ଆଜି ତମକେ ଦେଖାମି, ପୁରା ବହୁତ ମାତ୍ରାରେ ଇ ଭିଡ଼ିଓ ମାନେ ପୁରା ଭାଇରାଲ୍ ବି ହଉଛେ, ସେଟା କି ସେମାନେ ବିରୋଧ ବି କରୁଛନ୍। ଆର୍ ଆମେ ଏଛେନ୍ ମୁଇଁ ଦେଖାମି ସେମାନକେ ଯେ କେନ୍ତା କେନ୍ତା କହିକରି ନିର୍ଲଜ୍ଜିଆ ଯେନ୍ତା କହୁଛନ୍, ଟିକେ ଏବେ ଟିକେ ଦେଖୁନ୍। ଆସ, ଭୋଗ ଲଗାଅ, କାମ କର। ଇସି, କି କଥା ଏଗୁଡ଼ାକ! ଲଜ୍ଜା, ଲଜ୍ଜା। କି ତୁମେ ଆମକୁ ଖୁସି କରିପାରିଲେ ଆମେ ତମକୁ ଖୁସି କରିବୁ। ଯେତେବେଳେ ମୁଁ ଛି, ଛି। ଏବେ ତ ଜାଣିପାରିଥିବ ତମେ ମାନେ। ଏବେ ଆଉ ଗୁଟେ ଝିଅର ଦେଖ, ସେ କେନ୍ତା କହୁଛେ। ଯଦି କୋଶଲ ସେନା ମାନେ ଏତେ ଉତ୍ପାତ ହଉଛନ୍ତି, ତାହେଲେ ପହେଲା ତ ତମେ ମାନେ ହେଲ ରେ, ଆମକେ କାଣା ଦୋଷ ଦଉଛ ରେ? ପୂର୍ବ ଓଡ଼ିଶା ବାଲେ ପହେଲା ଷ୍ଟାର୍ଟ କଲ ବୋଲି ଆମେ କୋଶଲ ବାଲେ ସବୁ ଷ୍ଟାର୍ଟ କରିଛୁ, ନି ଜାନ ଖାଲି। ହଁ ସାଙ୍ଗମାନେ, ଯଦି ଇ ଭିଡ଼ିଓକେ ଯଦି ତମକେ ବହୁତ ପସନ୍ଦ ଲାଗଲା, ତାହେଲେ ଲାଇକ୍ ଟିକେ ଆଉ ସବସ୍କ୍ରାଇବ୍ ଆଉ କମେଣ୍ଟ ଟିକେ କର, କେନ୍ତା କି ମୁଇଁ ଜାନି ପାରମି ଯେ।